କେଚେର କେଚେର ବୋ, ହେଁ? ଦେଖ ତ ଦେଖ, ଇ ଧୁତି କେ ଦେଖ, ଇତାର ଗତି ରୂପ ଦେଖ, କେତେ ମଇଲା ଅଛି ଯେ ଦେଖ। ଯେତେବେଲେ କହବୁ, କାଚି ନେ ରେ ମାଇଝି ଟିକେ ବେଲେ, କେଲ୍ କେ କାଚିଛେଁ ବଲସି। ସାର୍ଟ ଟେ ଦେଇଥିବୁ ବେଲେ ବି, କାଚି ନେ ବେଲେ, କେଲ୍ କେ କାଚିଛେଁ। ଇ ପରେ ଇଟା କାଚିଛେ ଦେଖ ତ ଇଟା। ପୁରା ଦେଖ ତ ମଇଲା ରଚି ଯେ କଲିଆ ଟଟର ଦିଶୁଛେ ସେଟା। ଯେତେବେଲେ ଦେଖବୁ ତ ଖାଲି ମାଇଝି ଖାଲି ମୋବାଇଲ ନ କେଚି ହଉଛେ, ଢୁକି ନା ରେ ମାଇଝି, ମୋବାଇଲ କେ ଢୁକି ନା। କାଣା ଗୁଟେ ସେ ଆଇଲା ଯେ ସେ ଇନଷ୍ଟାଗ୍ରାମ, ଆମେ ତ ଇଟା ନାଇଁ ଜାନିଛେ ବୁଆ। ଯାହାକେ ଦେଖୁ, ହେ, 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 ହେ। ହେ, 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 ହଉଛନ୍ ସେ ଇନଷ୍ଟାଗ୍ରାମ ଥିନ୍। ଆମେ ନୋକିଆ ମୋବାଇଲ ଥିନ୍, ସେ ସାପ୍ ଗେମ୍ ଯେନ୍ ନା ଥିଲା, ହେଟା ଜାନିଛୁ। ଆର୍ ଇ ଇନଷ୍ଟାଗ୍ରାମ, ଗାଡ଼ି ଗାଡ଼ି ମେକଅପ୍ ହେଇ ନଉଛନ୍ ସକାଲୁ, ଆରୁ ଝାଡ଼ା ବି ନା ବସୁଥିବେ ଆରୁ ଏନ୍ତା ଏନ୍ତା କରୁଥିବେ। ଝିକେ କାଁ ରେ ଘେ ବର୍ଷେ ଜାନିଛୁ। ଦେଖ ତ କେବେ କାଚବା ଆଜି ଧୁତି କେ। ହଁ, ହଁ, ହେଲା, ହେଲା, କେତେ କୁରକୁରେଇବ? ତୁମେ ଯେନ୍ତା କୁରକୁରଉଛ କି ନା, ପୁରା ଗାଁ ଲୋକ ପଲେଇ ଆଇବେ, ବୁଝଲ? ଆଉ ଶୁନ, ହେଟା ଇନଷ୍ଟାଗ୍ରାମ ନୁହେଁ, ସେଟା ଇନଷ୍ଟାଗ୍ରାମ ହେ, ବୁଝଲ ତ? ନାଇଁ କହି ଜାନବାର ତ ନାଇଁ କହେବ। ଖୋ, ଯେ ଗ୍ରାମ ହେଲେ ଯେ କାଣା ହେଲା? ଦେଖ ତ, ମତେ କହ ଇନଷ୍ଟାଗ୍ରାମ, ହଁ, ହେଟା ଛାଡ଼ ସେଟା, ମତେ କହି ନାଇଁ ଜାନେ ବସି, ଦେଖ ତ। ହଏ ଗୋ, ତୁମେ ତ ଅଣ୍ଡା ଘିନି ଯାଉଛ, ଫ୍ୟାସନ ଶୋ ତ କରି ନାଇଁ ଯିବାର ଯେ ଲୋକ ତୁମର ଧୁତି କେ ଦେଖବେ, ସାଫା ଅଛେ କି ମଇଲା ଅଛେ ଯେ। ଆଉ ହଁ ତ, ମୁଇଁ ତ କାଲି କାଚିଥିଲି ତୁମର ଧୁତି। ଆଉ ହେନ୍ତେ ବି ତୁମେ ମତେ କହିଥିଲ ରାନୀ ବନେଇକରି ରଖମି ବୋଲିକରି। ଆଉ ପୁରା ଘରେ ନକରାନୀ ବୋଲି ରଖିଛ ତୁମେ ମତେ, ବୁଝଲ? କାଣା ବୁଝତି? ଓହୋ, ବେଲେ ମୁଇଁ ରଜା ବାଗିର ଅଛେଁ ନା? ହେଁ, ଦେଖ ତ, ତୁଇ ଉଲ୍ଟା ରାନୀ ବାଗିର ଅଛୁ, ମୁଇଁ ଚାକର ବାଗିର ଅଛେଁ। ହେଟା ତୋର ମା ବୁଆକେ ଏକ୍ସପ୍ରେସ କରବାର ଲାଗି ହେଟା ମୁଇଁ ହେନ୍ତା କରିଥିଲି, ବୁଝଲୁ? କାଣା ବୁଝମି? ତୁମର ଇ ଫଟା ଇଂଲିଶ କେ ବୁଝମି? ଆଉ ହେନ୍ତା ବି ହେଟା ଏକ୍ସପ୍ରେସ ନୁହେଁ, ହେଟା ଇମ୍ପ୍ରେସ ହେ, ହେଲା? ଆଉ ହେନ୍ତା ବି ଇଂଲିଶ ପିଉଛ ମତଲବ ଏଇଟା ନାଇଁ କି ତୁମେ ଇଂଲିଶ କହି ପାରବ। କାଣା ଭଲ୍ ଦିଶୁଛେ କେଁ ଆଜକା? ଯେ ଶୁନ ତ, ତୁମେ ଯେନ୍ ସକାଳ ଧରମୁ ମତେ ଯେନ୍ ଏତେ କଥା ଶୁନଉଛ, ତୁମର ଧୁତି ଲାଗି, ତୁମେ ଧୁତି ପିନ୍ଧିଛ କି କାଣା ପିନ୍ଧିଛ କି ଦେଖ ତ। ଇ ବୁଆ, ଏଟା କାଣା ସେ ପିନ୍ଧି ନେଇଛେ? ଢିଲା ଢିଲା ଲାଗୁଛେ, ବାକି ପବନଟା ଠିକ୍ ଆନା ଜାନା। ଶୁନ ତ, ଯେ ତୁମେ କାଣା ପିନ୍ଧିଛ ଜାନିଛ? ଏଟା ମୋର ନାଇଟି ପିନ୍ଧିଛ ଆଉ ବାହାରିଛ, ବୁଝିଲ? ହେଁ? ଯଦି ପିନ୍ଧି ଦେଇଛେ ବେଲେ, ଛାଡ଼, ତମେ ଯେନ୍ ଭିଡିଓ ନା ବନାସ, ଚାଲ ସେ ଭିଡିଓଟେ ବନାମା। ଏନ୍ତା ଏନ୍ତା। ଏନ୍ତା ଏନ୍ତା ଯେନ୍ ବନାସ। ବନେଇ ଦିଅ ସେ ମୋର୍ ସାଙ୍ଗେ ବି ଟିକେ। ଥାଇ ଦିଅ, ଥାଇ ଦିଅ। ଧର, ଅଣ୍ଡା ନିକରି ଆଇବ ଯ। ମୋର୍ ସାଙ୍ଗେ ଭିଡିଓ ନା ବନାଏ ବୋଲସି। ହଁ, ଛାଡ଼ ତ, କହ ଅଣ୍ଡା କେତେଟା ଆନମି? କେତେଟା ଆନବ? ଦୁଇ ଜଣ ରହେସୁ ପରେ, ଛୁଆ ପିଲା ଥୋଡ଼ି ନା ଅଛନ୍ତି, 10ଟା ଆନବ, ଯୁଡ଼େ ଆନବ। ଆଉ ଶୁନ, ମୋର୍ ନାଁ ଧରିଦେବ ଯାଇ ତମକୁ ଗୁଟେ ଏକ୍ସଟ୍ରା ଦେବା। ୱା, ଇତା ନାଁ ଧରଲେ ଅଣ୍ଡା ଗୁଟେ ଏକ୍ସଟ୍ରା ଦେବା। କାଣା ତାର ଅଣ୍ଡା ବାଲା ସାଙ୍ଗେ ସେଟିଂ ନାଇନ ତ? ଏ, ବେଶୀ ନା ଭାବ ହେଲା, ଯ, ଜଲଦି ଅଣ୍ଡା ନେଇକରି ଆଇବ। ଅଗୋ, ଅଗୋ, ହେଟା ତ ପାଲଟି କରି ଯ। ଓ, ହଁ, ଇଟା ବୋଲଛୁ, ହଁ। ଆଇଲା କି ନାଇଁ ବୋ? ହେତେ ବେଲୁ ତୁଇ ଟେଙ୍ଗ୍ଟା ଲେଖେ ବେଙ୍ଗ କେନ୍ତା ଏନ୍ତା ହଲଉଛୁ ଯେ? ଦେଖ ଭଲସେ ଆଇଲା କି ନାଇଁ ଯେ। ଆରେ ବସ୍, ଆଇଲେ କହେମି, ତମେ ତ ଚିନ୍ତା ନାଇଁ କର, ମୁଇଁ ସିଆଡ଼େ ଦେଖୁଛେଁ, ଆଇଲେ ତ ତମକୁ କହେମି। ସେ ଶଲା ଆସୁଛେ କି ନାଇଁ ଯେ। Stop the music. ସେ ଆସୁଛେ ବସ୍। ସେ ଆସୁଛେ ଯେ ମତେ ତ କହି ବି ପାରିଥିତୁ, ଏନ୍ତା ହଲାବାର ଦରକାର ଥିଲା? ମୋର୍ ଝୁମରା ଫଟେଇ ଦେଲୁ ଯେ। ବୋଲେ ସେ ଆସୁଛେ ବୋଲେ ମୁଇଁ ଲୁକବାର ପଡ଼ବା ମତେ, ନା ତ ଚିହ୍ନି ପକାବା। ବୋଲେ ମୁଇଁ କେନ୍ତା କରମି ଗା? କେନୁ ଲୁକମି ଗା? ଦେଖି ଚିନ୍ତା ନାଇଁ କର। କେନୁ ଲୁକମି ବେ, କେନୁ ଲୁକମି? ହେଁ? କେନୁ ଲୁକବ? ବେଲେ ତୁମେ ଘର ଭାଗ, ପଲଙ୍କ ତଲେ ଲୁକବ ଯ। ଶଲା ଘର ଭାଗମି ବୋଲେ ମୋର୍ ମାଲ କେ କିଏ ସେଟିଂ କରବା ସେ? ଶୁନ ତ ବସ୍, ସେ ଖାଲି ତୁମକୁ ଚିହ୍ନବାର ନାଇଁ କଥା ତ? ହଁ ବୋ, ଖାଲି ଚିହ୍ନବାର କଥା ନାଇଁ, ଯେନ୍ତା ହେଲା କିଛି ଗୁଟେ କର ତ। ଠିକ୍ ଅଛେ ସେ ବସ୍, ଦେଖ ସେ ମୁଇଁ କାଣା କରୁଛେଁ ଯେ। ଇ ବୁଆ, ଇଟା କେନ୍ କଲା ଛୁଆଟେ ରେ? ଦେଖ ତ, ମୋନୁ ବି ଜହ କଲା ଅଛେ କେଁ ରେ? ନା ବୋ, ତୋର୍ ଦିହି ହାତ୍ ସବୁ ଗୁରା ଗୁରା, ତୋର୍ ମୁହୁଁ କେନ୍ତା କଲା ବୋ? ବେଟା, ଚୁରେଇ ଚୁରା ତ ନା ଆସି ଇଟା ଭେସ୍ ବଦଲେଇ କରି। ମତେ ଯାହା ଲାଗୁଛେ, ତମେ ଚୋର ହୋ। ଚୋର କି ନି? ସତ୍ କହ, ସତ୍ କହ। ମା କସମ କହ ତ। ଏ, ମା କସମ କହ ତ। ତମେ ଚୋର କି ନି? ମା କସମ କହ ତ। ମା କସମ କହ। ହଁ। କଥା କାଣା କି ହୋ, ମୁଇଁ ଟିକେ ଜହ ଗୁରା ଅଛେଁ ତ, ବୋଲେ ମୋର୍ ମାଟା କାହାରି ନଜର ନାଇଁ ଲାଗୁ ବୋଲି ମତେ ଟିକେ କଲା ଟିକା ଲଗେଇ ଦେସି। ଆଉ ମୋର୍ ବାପାଟା ଆଉ କାହାରି ନଜର ନାଇଁ ଲାଗୁ ବୋଲି ପୁରା ମୁହଁ ସାରା କଲା ଟିକା କରିଦେସି। ହେଥିର୍ ଲାଗି ଟିକେ ଦିହ ହାତ ଗୋଡ଼ ଗୁରା ଆଉ ମୁହଁଟା କଲା ଅଛେ ହୋ ମୋର୍। ଓହୋ, ତୋର୍ ମା ବୁଆ ବହୁତ ଚାଲାକ୍ ଅନ୍ ସେ ବୋ। ଇଥର କହେବୁ ଦିହି ସାରା ଲଗେଇ ନେବେ। ଏନ୍ତା କାଣା ଲଗାଲୁ ବେ ଇଟା? ମୁହଁକେ କଲା କରିଦେଲୁ ଯେ ପୁରା। କଥା କାଣା କି ବସ୍, ତମେ କଲାକାର ଲୋକ୍ ତ, ହେଥିଲାଗି କଲା ଟିକେ ଲଗେଇଦେଲି। ବୋଲେ ଶୁନ୍ ତ, ହେ ଶଲା ତ ଗଲାନ, ବୋଲେ ତୁଇ ଇନୁ ଜୁଗିଥା, ମୁଇଁ ତୋର୍ ବହୁନୁ ଭେଟ୍ ପଡ଼ିକରି ଆସୁଛେଁ, ହେଲା? ଆଉ ଶୁନ୍ ତ। ହଁ ବସ୍, କହ। ଆଉ ଯଦି ଇ ବେଟାଟା ଫେର୍ ଥରେ ଆସ୍ଲା, ବୋଲେ ତୁଇ ମତେ ଡାକବାର୍ ଲାଗି କିଛି ଗୁଟେ ସିଗ୍ନାଲ ଦେବୁ। କୁକୁର ହଉ ୟା ବିଲେଇ କିଛି ବି ତତେ ଆସୁଥିବା ହେଲେ ଭୋ ଭୋ, ମେଁ ମେଁ କରବୁ, ହେଲା? ତମେ ଚିନ୍ତା ନାଇଁ କର ବସ୍, ମୁଇଁ ହ୍ୟାଣ୍ଡେଲ କରିଦେମି। ତୁଇ ବହୁତ ଭୟଙ୍କର ହ୍ୟାଣ୍ଡେଲ କରୁଛୁ, ଦେଖଲି ଯେ। ହଁ, ବୋଲେ ଇନୁ ବଇଥା, ମୁଇଁ ଆଉଛେଁ। ଦେଖ ସମଲା ବାବୁ। ତମେ କିଏ ହୋ? ମୁଇଁ, ମତେ ନା ଜାନଲ? ମୁଇଁ ତମର ସେ, ଯେ ତମକୁ ଫୋନ ପେ କରସି। ଓହୋ, ତମର ସେ 2 ନମ୍ବର। ଓ, ଯେ ଆସବାର କେ ବହୁତ ଲେଟ୍ ନାଇଁ କରିଦେଲ? ଏନ୍ତେ ବି ମୋର ଫୋନ ପେ ଖାଲି ଥିଲା, ଏଛେନ୍ ପେକ୍ ହେଇଯିବା। ପେକ୍ କାଣା ଗୋ? ପୁରା ତମର ଫୋନ ପେ ଉଛଲେ ଦେମି। ଯେ ସୁନ ତ, ଇ ମୁହଁରେ ତୁମେ ଏତ୍କି କଲା କାଏଁ ଲଗେଇକରି ଆଇଛ? କଥା କାଣା କି ଝନେ କହେଲା ମୁଇଁ ପୁରା କଲାକାର ଲୋକ୍, ହେଥିର୍ ଲାଗି କଲା ଟିକେ ଲଗେଇ ହେଇଛେଁ ଗୋ। ଓହୋ, ଆଚ୍ଛା, ହେନ୍ତା କେଁ? ଯେ ଭଲ୍ ନାଇଁ ଦିଶବାରେ କଲା ଲାଗିଛେ, ଯ ମୁହଁ ଧୁଇକରି ପଲେଇ ଆଇବ, ଯ। ହଁ, ଠିକ୍ ଅଛେ, ଆଛେନ୍ ଯାଉଛେଁ, ଆଛେନ୍ ଆଉଛେଁ। ହଁ। ଦେଖ, ହ୍ୟାଣ୍ଡସମ୍ ଦିଶଲି ତ? ଯେ ସୁନ ତ, ହେ ତମର ହେଟାକେ କି କାହିଁ ପଠେଇଛ ଇଟା? ଆରେ, ହେଟା ମୁଇଁ ତାଙ୍କୁ ଅଣ୍ଡା ଘିନି ପଠେଇଛେଁ। ଆରେ, ଅଣ୍ଡା ଘିନି କାଏଁ ଯେ ପଠାଲ? ଅଣ୍ଡା ତ କୁକୁଡ଼ା ଦେଇକି ରଖିଥିସି, ବୋଲେ ହେଟା ବେଟବେ ଆର୍ ସାଙ୍ଗେ ସାଙ୍ଗେ ପଲେଇ ଆଇବି। ବୋଲେ ମାଂସ ଘିନି ଟିକେ ପଠେଇଥିତ ଯେ, ହେଥି କିନି କାଟା ଝଟାରେ ଟିକେ ଲେଟ୍ ଆଉ ଟାଇମ୍ ଟିକେ ମିଲସି। ବୋଲେ ଟାଇମ୍ ଟିକେ ମିଲଲେ ତମର ମୋର କଥାବାର୍ତ୍ତା ଟିକେ ବଢ଼ବା ନାଇଁ କେଁ? ମାଂସ ଘିନି ପଠେଇଥିତ କିନି। ହେଁ, ଆଜି ଗୁରୁବାର ଏ, ମୁଇଁ ମାଂସ ନାଇଁ ଖାଇସି। ଆଚ୍ଛା, ବୋଲେ ଅଣ୍ଡା ଖାଇଲେ ଚଲସି? ହଁ। ଯେ ସୁନ ତ, କେଭେ ଦଉଛ ହେ ବେଟାକେ ଛାଡ଼ପତର? ଜଲଦି ଦେବ ବେଲେ ସିନା ତମର ମୋର ଟିକେ ଆଡଜଷ୍ଟ ହେଇପାରବା। ଗୋ, ହେତେ ଚିନ୍ତା ତମେ ନାଇଁ କର, ତୁମର ଅଲାବା ମୁଇଁ ଅଲଗା କାହାକେ ଭଲ ପାଏସି ଯେ? ମତେ କାଇଁ ଏନ୍ତା ଲାଗୁଛେ ଗା ଧୋକା ଖାଇମି ବୋଲି? ଯେ ସୁନ ତ ଗୋ, ମତେ 5000 ଟଙ୍କା ଦରକାର ଥିଲା। 5000? ହେଁ, ମୁଇଁ ତମକୁ ପରେ କହିଥିଲି ମୁଇଁ ତମର ଫୋନ ପେ ପେକ୍ କରିଦେମି ବୋଲି। ଦେଖ, ତମର ଫୋନ ପେ ଚେକ୍ କର, ପୁରା ସେଣ୍ଡ ହେଇଗଲା ନ। Thank you ଗୋ। ବେଲେ ସୁନ ତ, 5000 ତ ଗଲା। ହଁ। ବେଲେ 500ଟା ଚୁମା ହେଲେ ଦିଅ। ଆସ, ଆସ। ଇ ଜାଗା। ଓ, ତୋର ଅଣ୍ଡା କେତେ ଲେଖା ଦଉଛୁ ବୋ? ମୋର୍ ଅଣ୍ଡା? ଜହନ୍ ହେବ 58 ଲାଗରେ ଯୁଡ଼େ। ବେଶୀ ନାଇଁ ବୋଲେ ମୋର୍ ସାଙ୍ଗ ମାନଙ୍କଟା ଆଡଜଷ୍ଟ କରମା ନ ଆଉ କାଣା। ନା ବେ, କାଣା ତୁଇ ସୁନା ଏଇ ଅଣ୍ଡା ଭିତରେ ଅଛେ କେଁ? ଯେ ତୋରଟା 58 ଲାଖ ହଉଛେ। ଦେଖ ତ, କାଣା ସୁନାର ଅଣ୍ଡା ଏ? ଇ ବୁଆ, ଇଟା ତ ମୋର୍ ଏକ୍ସ ର ଘଏତା ଏ ଗା। ଇନ ଅଛେ ବେଲେ ଘର୍ ତ ପୁରା ଛିନା ଥିବା। ହେଲେ ଯିବାର୍ କେ ପଡ଼ବା। ହେ, ମଜାକ କରୁଥିଲି ହୋ, ମଜାକ ବି ଟିକେ କରି ନାଇଁ ପାରେ କେଁ ହେଟା? ହଁ, ମଜାକ କରୁଥିଲୁ। ମୁଇଁ ମଜାକ କରମି ବେଲେ ତୋର ଦୁକାନ ନାଇଁ ଚଲେ, ବୁଝଲୁ କେଁ? ହେ, ହେ କଥା ଛାଡ଼ ନ। ଯେ ଶୁନ ତ, ମୋର୍ ପେଟ୍ ଟା ଟିକେ କନକନଉଛେ ହୋ। ଝାଡ଼ା ଟିକେ ଯିମି ଖାଲି। ଯିମି ଆଉ ପଲେଇ ଆଇମି। ତମେ ଖାଲି 2 ମିନିଟ୍ ଅଟକ ନ, 2 ମିନିଟ୍ ଅଟକ, ମୁଇଁ 20 ମିନିଟ୍ ଭିତରେ ପଲେଇ ଆଇମି। ହଁ, ହଁ, ଯ ଫଟାଫଟ ଯ। ଆସୁଥିବାର ଝାଡ଼ା ଆର୍ ଆସୁଥିବାର ଟ୍ରେନ୍ କେ କେଭେ ନାଇଁ ଅଟକନ, ଜାନଲ ତ? ନାଇଁ ହେଲେ ବ୍ଲାଷ୍ଟ ହେଇଗଲେ ସବୁଆଡ଼େ ଫେଲି ଯିବା। ତମେ ଜଲଦି ଯ, ମୁଇଁ ଦେଖି ନଉଛେ, ଯ। ଯ, ଯ, ଜଲଦି ଯ, ଜଲଦି ଯ। ବସ, ବସ, ହଗି ହୁଗା ଦେବ ହୋ, ଜଲଦି ଯ, ଦେଖ, ବାଟେ ଘାଟେ ନା ହଗବ, ଗନ୍ଧି ଯିବା। ଯେ ଶୁନ ତ ହୋ, ଇଟା କେତେ ଲେଖା ବିକିମି, କହିକରି ଯ। ଫ୍ରି ବିକି ଦେବ ହୋ, ମୋର୍ କାମଟା ତ ଖାଲି ହଉ। ମୋର୍ କାମଟା ହେଇଯାଉ ବୋଇଲା। ବଢ଼ିଆ ଯାଉ, ଅଣ୍ଡା ବାଲା ଭଲ୍ ଲୋକଟେ ଥିଲା, ଫ୍ରି ବିକି ନେବ ବୋଲା ଯେନ୍, ମୁଇଁ ନେଇକରି ପଲାମି, ମୋର୍ ମାଇଝି ଏତେ ଉସତ୍ ହେବା। ନେଇକରି ଯିମି ରେ ପୁଆ। ଇ ବୁଆ, ଇଟା ସେ ଅଣ୍ଡା ବାଲା ଆସୁଛେ ଯେ ଗା, କେନ୍ତା କରମି ଗା ଇଟା? ବସ୍ କେ ତ ସିଗ୍ନାଲ ଦେବାର୍ କେ ହିଁ ପଡବା। ଏଛେନ୍ ତ ପାଞ୍ଚ ବାଲା ବିମଲ ଖାଇଲି, ତ 5 ଟଙ୍କା ବରବାଦ କେନ୍ତା କରମି? ବସ୍ ତ କହିଛନ୍ କୁକୁର ବିଲେଇର ସିଗ୍ନାଲ ଦେବୁ, କେନ୍ତା କରମି ଗା? ଯାଣା ବି ହେଇଯାଉ, ଲେକିନ୍ ମୁଇଁ ପୁଡ଼ିଆ ନାଇଁ ଥୁକେ। ଓହୋ, ସବୁଥିରୁ ବଡ ସିଗ୍ନାଲ ତ ଏଛେନ୍ ଆସୁଛେ। କାଣା କଲ ଗୋ ଇଟା, ଛି। ଇମା, ମୁଇଁ ଇଟା ସତେ ମା କସମ, ଇଟା ମୁଇଁ ନାଇଁ କରି। ଇ ବେଟା କେନ୍ତା ସିଗ୍ନାଲ ଦେଲା ଗା ଇଟା? କହିଥିଲି ଶଲା କି ବିଲେଇ କୁକୁର ସିଗ୍ନାଲ ଦେବୁ, ଇ ଶଲା ପାଡ଼ର ସିଗ୍ନାଲ ଦେଲା ଯେ। ଆଜି ସବୁ ଭଲ୍ ନାଇଁ ଲାଗେ, ଏନ୍ତା କବଲେ ମୋର୍ ଘରକେ ନାଇଁ ଆଇବ। ଆରେ ମୁଇଁ ନାଇଁ କରି ଗୋ, ବିଶ୍ୱାସ କର ମୋର୍, ତମେ ନାଇଁ ବୁଝ ଇ କଥାଟା। ସିଗ୍ନାଲ ପଲେଇ ଆଇଲା, ତାର ମାନେ କି ଗୁଟେ ଆଉଛେ। ମୁଇଁ ନେକ୍ସଟ ଥର ଭେଟମା, ଆଉଛେ, ହେଁ। ଶଲା, ତୋତେ କୁକୁର ବିଲେଇର ସିଗ୍ନାଲ ଦେବାର୍ ଲାଗି କହିଥିଲି, ତୁଇ ପାଡ଼ର ସିଗ୍ନାଲ ଦେବୁ। ଏ, କାଁ କରୁଛ ତମେ? ଆରେ ଇ ବେଟା, ହେଁ? କାଁ କରୁଛ? ଆମେ ଦେଖ ନାଇଁ, କବାଡି ଖେଲୁଛୁ ପରେ ନା। ଏନ୍ତା ମାଡ଼ ଧଡ଼ ମୋର୍ କବାଡି ଖେଲସନ୍? ଆଉ ଆମେ ଏନ୍ତା କବାଡି ଖେଲସୁଁ ବୋ। ଏନ୍ତା ମାଡ଼ ଧରିକିନା ଖେଲସ ତମେ କବାଡି? ବେଲେ ଖେଲୁ ତ, ମୁଇଁ ବହୁନୁ ଟିକେ ଆସି। ସେ ଅଣ୍ଡା ନେଇ ଦେଲେ ତ ପେମେଣ୍ଟଟା ବାକି ଥିଲା ବେଲେ ଆନିକିନା ଆସି ବୋ। ମତେ ନାଇଁ ଲାଗବାର ବୋ, ଇ ବେଟା ପେମେଣ୍ଟ ନେଇ ଯାଇଛେ ବୋଲି। ମତେ ବି ନାଇଁ ଲାଗବାର ବୋ, ଇ ପେମେଣ୍ଟ ନେଇ ଯାଉଛେ ବୋଲି। ଶଲା, ତତେ କହିଥିଲି, ବିଲେଇ କୁକୁର ଆବାଜ ବାହାର କରବା ଲାଗି, ପାଡ଼ର ଆବାଜ ବାହାର କଲୁ ଯେ ବହୁ ମତେ ଖରାପ ଭାବୁଛନ୍। ମୋର୍ ସେଟିଂ ବିଗିଡ଼େଇ ଦେଲୁ। ତୁଇ ଇନୁ ଥା, ମୁଇଁ ବି ବାକି ପେମେଣ୍ଟ ନେଇ କରି ଆସି। ହୋ, ଶଲାକେ ବସ୍ କହିସି ବେଲେ ଖାଲି ପିଟୁଥିବା ନା। ର, ତତେ ସିଓର ବତାମି, ରଖ। ଆଉ ନା ତ ହବ, ବସ୍ ଇଟାକେ କେ ଯୁଗବା ଯାଏସି। ହେଇଗଲା ଗା ସେ ଅଣ୍ଡା ବାଲା ଯେ ଏତେ ବେଲ ତକ ନାଇଁ ଆବାର୍ ତେର୍। ଇ ଦିନେ କଟା ହଗୁଛେ କି ବର୍ଷେ କଟା ହଗୁଛେ, ବୁଝି ନାଇଁ ହେବାର୍। କିହେ ଗୁଟେ ବି ନାଇଁ ଦିଶବାର୍ ରେ। ଇଟା ତ କିଏ ଗୁଟେ ଦିଶୁଛେ ଗା, ଇଟାକେ ପଚରାସି। ଓ, ଅଟକ ତ, ଅଟକ ତ। ଓ, ସେ ଅଣ୍ଡା ବାଲାକେ ଦେଖଲ କେ ହୋ? ଝାଡ଼ା ଯାଇଛେ ଯେ ଦେଖ ତ ହୋ, ଏତେ ବେଲ ତକ ନାଇଁ ଆବାର୍ ତେଲ୍ ଯେ। ଦେଖଲ ବେଲେ ତାକେ? ହେ ତ ଶଲା ତମର ଘରକେ ଯାଇଛେ ହୋ, ତମର କନିଆ ସାଙ୍ଗେ କଥା ଲାଗୁଛେ, ଯୋ ଦେଖବ ଯୋ। ହେ? କି ବୋଇଲ? ଜଲଦି ଯା, ଜଲଦି ଯା। ଶୁନ ତ ଗୋ ବହୁ। ଇବା, 3 ନମ୍ବର ବାଲା ବି ପଲେଇ ଆଇଲା। ଶୁନ ତ ଗୋ ମୋର୍ ବହୁ, ମତେ ଏକଲା ଛାଡ଼ିକିନା ତମେ କେନ୍ଦି ଯାଉଛ? ଆସ, କଲେ କଲେ ବସମା ଆଉ କଥା ଟିକେ ହେମା। ତମକୁ ଏଛେନକା ଟାଇମ୍ ମିଲଲା ଆସବାର୍ ଲାଗି? ମୁଇଁ ଘରକେ ଯାଉଥିଲି ରିଲ୍ସ ବନାବାର୍ ଲାଗି। ତମେ କାଇଁ ଜାନବ ମୁଇଁ କେତେ କଷ୍ଟେ ମଷ୍ଟେ ଆଇଛେଁ ଯେ। ତୁମର ହେ ବରକେ ପରେ ମୋର୍ ଦୁକାନ ମୁଇଁ ଯୁଗେଇକିନା ଆଇଛେଁ। ବୁଆ ରେ, କଷ୍ଟେ ମଷ୍ଟେ ଆଇଛେଁ ବୋଲିକିରି। ଯେ କାଣା କହବେ ଜଲଦି କହ, ମତେ ଯିବାର ଅଛେ। କେନକେ ଯିବ ଗୋ ମତେ ଛାଡ଼ି କରି? ତମେ ନାଇଁ ଜାନି ଭେଲ, ତମେ ବିହା ନାଇଁ ହେବାର ଆଗରୁ ମୁଇଁ ତମକୁ ଭଲ ପାଉଥିଲି ବୋଲି। କାଣା ଦେଖିକିନା ହେ କାଲୁକେ ବିହା ହେଇଗଲ ଗୋ? ଆଉ ଜାନିଛ, ମତେ ବହୁତ ବାସୁଛି ହେ କାଲୁକେ ତମେ ବିହା ହେଇଗଲ ବୋଲି। କାଲୁକେ ବିହା ହେବାର ମୋର୍ ପାଖେ ବହୁତ ବଡ଼ ରିଜନ ଅଛେ। ସଭେ ମତେ ବିହା ହେମି ବଏଲେ ପହଲା ଯୌତୁକ ମାଗୁଥିଲେ, ଲେକିନ୍ କାଲୁ ମତେ ମୋର୍ ଦିଲ୍ ମାଙ୍ଗଲା, ହେଥିର୍ ଲାଗି ମୁଇଁ କାଲୁକେ ବିହା ହେଇଦେଲି। କାଶ ମୁଇଁ ବି କଲା ଥିତି, ବେଲେ ତମେ ବି ମତେ ବିହା ହେଇଥିତ ନା? ଯେ ଶୁନ ତ ଗୋ, ମତେ 5000 ଟଙ୍କା ଦରକାର ଥିଲା। ଇବା, 5000 ଟଙ୍କା? ହେ ଭିତରୁ ଗୁଟେ ଜିରୋ କମ୍ କରିଦେଲେ ନାଇଁ ହୁଏ କାଁ ଗୋ? ନାଇଁ ଚଲେ ଗୋ, ପାରୁଛ ବେଲେ ଯୁଡ଼େ ଜିରୋ ବଢ଼େଇ ଦିଅ, ହେଥିରୁ କମ୍ ନାଇଁ କର। ହଁ ସିନେ, ମୁଇଁ ସନ୍ଧ୍ୟା ତକ୍ ପଠେଇଦେମି। ଏଛେନ୍ ହେଲେ I love you ଟିକେ କହ। ଏ ବା, ହେଥିର୍ ଲାଗି ମତେ 2 ନମ୍ବର କହୁଥିଲା ନାଇଁ କେଁ? ଆଉ ଇଟା ଯେ 3 ନମ୍ବର। ଇ ବେଟାରେ ଗୁଟେ ମାଇଝିର୍ ତିନଟା ଘଏତା। ହଁ ବୋ, ଏ ଅଣ୍ଡା ବାଲା। ଶଲା, ଅଣ୍ଡା ବାଲା ହେଇଛୁ ନା? ଇହାଦେ ତୋର ଅଣ୍ଡା ଫଟଉଛେଁ ଦେଖବୁ। ତୁଇ ପରେ ହଗି ଯାଇଥିଲୁ ବୋ। ଇଟା ମୋର୍ କନିଆ ସାଙ୍ଗେ ତୁଇ ଇଟା ହଗୁଛୁ କେଁ? ହେନ୍ତା କଥା ନୁହେଁ ସବୁ, ପାଏନ୍ ନେଇ ଆଇଥିଲି ଇନକେ। ଆଚ୍ଛା, ଆଚ୍ଛା, ତୁଇ ଝାଡ଼ା ଯିବୁ ବେଲେ ପେନ୍ ଆମର୍ ଘରକେ ନେଇ ଆଇବୁ। କେନ୍ତା ବୋ, ଇନ ଟାଙ୍କି ଖୁଲି ନେଇଛେଁ। ପାଏନ୍ ଦେବାର୍ଟା ପରେ ବୋ ଧର୍ମ କାମ ଏ, କାହିଁ ଏନ୍ତା କିଲଉଛୁ କହ ତ, କୁକୁର ଲେଖେ ବୁକୁଛୁ? ପେନ୍ ଦେବାର୍ଟା ଧର୍ମ କାମ ଏ, ବାକି ଝାଡ଼ା ଯାଇକରି ପେନ୍ ଦେବାର୍ଟା ଧର୍ମ କାମ ନୁହେଁ ସେ ବୋ। ନା ରେ କନିଆ, ତୁଇ ଆର୍ କେତେ ଲୋକକୁ ଏନ୍ତା ପେନ୍ ଦେସୁ? କାଣା PhD ବାଲି ହୋ ବେଲ୍? ବହୁତ ପେନ୍ ଦଉଛୁ ତ। ଇ ମେଟରଟା ଟିକେ ଖାଲି ସରୁ, ତାପରେ ତତେ ମୁଇଁ ମହାନଦୀ ଦେଖେଇ ନେମି, ତାପରେ କେତେ ପେନ୍ ଦେବୁ ଯେ ଦେଖମି। ବେ କାଲୁ, ମୋର୍ ଗର୍ଲଫ୍ରେଣ୍ଡ କେ ଟେଢା କଥା ନାଇଁ କହ, ନାଇଁ ତ ମୋରଟା ବାହାର କରମି ବେଲେ ଭାବବୁ ତୁଇ ସରିଗଲୁ। ଇ ବୁଆ, ଇଟା କି ବେ ଆବାର ଥିଲା? ଇ ବୁଆ, ଫେର୍ ଗୁଟେ ବାହାରଲା। ତୁଇ କେତେ ନମ୍ବରଟା ହୋ ବେ? ମତେ ତ ଲାଗ୍ସି ମୋର୍ ଅନ୍ଦାଜରେ କି ମୁଇଁ ଲାଷ୍ଟ ଟାଇମ୍ ବୋଲି ବୋ। ମତେ ଲାଗୁଥିଲା ବୋ, ଆଜ୍ ଧୋକା ଧୁକି ଖାଇମି ବୋଲି, ଇଟା ହିଁ ଗୁଟେ ବଡ଼ ଧୋକା ଏ। ହେଁ? ବାବୁ, ଇଆଡ଼େ ଟିକେ ଆ ତ। କାଁ, ମୁଇଁ ତ ଡରସି ଭାଇ। ନାଇଁ ଡରୁ ଯେ, କାଣା ଇଟା ଜନସେବା କେନ୍ଦ୍ର ଖୁଲା ହେଇଛେ। ବାବୁ, ତମେ ବି ଟିକେ ଆସ ଇଆଡ଼େ। କାଣା, ମୁଇଁ ବି ତତେ ଡରମି ଭାବୁଛୁ କେଁ? ନାଇଁ ଡର ଯେ, ଇଟା ଗୁଟେ ମେସିନରେ ତିନ୍ ଲୋକ୍ ସ୍ୱାଇପ୍ କରୁଛନ୍ ନା। ସମ୍ବଲପୁରୀ ବାଜବା, କ୍ୟାମେରାମ୍ୟାନ ଟିକେ ଡାଉନ କର ତ। ଏ କ୍ୱେଶ୍ଚନ କେ, ରୁଟି ଫୁଲି ଦିଲେ କେଭେ କଚା ନାଇଁ ହୁଏ, ଆର୍ ଟୁକେଲ ମାନକର ବିହା କେଭେ ସଚା ନାଇଁ ହୁଏ। ଗୁଟେ ମାଝି ତିନଟା ଘଏତା। ତ ଆମର୍ ଭିଡିଓଟା ତୁମକୁ କେନ୍ତା ଲାଗଲା? ମତେ ଲାଗୁଛେ ଭଲ୍ ଲାଗିଥିବା। ତ ଭଲ୍ ଲାଗିଥିବା ତ ଆମକୁ କମେଣ୍ଟ ମାଧ୍ୟମରେ ଜଣାବ। ଆଉ ଯଦି ଭିଡିଓଟା ଯଦି ବେଶୀ ଭଲ୍ ଲାଗିଥିବା ତ ଲାଇକ୍ କରବ, କମେଣ୍ଟ କରବ, ସେୟାର ବି କରବ। ଆଉ କାଣା କହେମି? ସବସ୍କ୍ରାଇବ କର ସବେ। ସବସ୍କ୍ରାଇବ କର, ସବସ୍କ୍ରାଇବ। ଓକେ, ଟାଟା। ଜୟ ମା ସମଲେଇ। ଫଲୋ କର, ଫଲୋ କର, କ୍ୟାମେରାମ୍ୟାନ ଫୋକସ କର।